ମହା ମୁସ୍କିଲ ହେ ହୋ। ସମ୍ବଲପୁରୀ ଭାଷାଟା ବୁଲସିଟ୍ ହେ, ବୁଲସିଟ୍। ଦେଖ, ଇ ନନି କାଣା କହୁଛନ୍ ଯେ, ସମ୍ବଲପୁରୀ ଭାଷା ପରେ ଆମର ବୁଲସିଟ୍ ହେ। ଟିକେ ବତେଇ ଦିଅ ତ ପିଲେ, କାଁଟା ହେ ଯେ, କାଁ ସିଟ୍ ହେ ଯେ? ଦେଖ, ପହଲା ନନିକେ ଦେଖ, ତାରପରେ ତାକେ ବତାମା କାଣା ହେ ଯେ, ବୁଲସିଟ୍ ହେ କି କାଁ ସିଟ୍ ହେ ଯେ। ଆଉ ଯୋଉ ଏଠି ଆସି ପ୍ରୋଟେଷ୍ଟ କରୁଛନ୍ତି, ପାଟନାଗଡ଼କୁ ଦିଆଯାଉ, ପାଟନାଗଡ଼କୁ ଦିଆଯାଉ, ପାଟନାଗଡ଼କୁ କେହି ଅପୋଜ କରୁନାହାନ୍ତି। ସମ୍ବଲପୁରୀ ଲାଙ୍ଗୁଏଜରେ ଯୋଉ ତାକୁ ଡବ୍ କରାଗଲା, ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ। तू समझा? हाँ। नहीं, तू समझा नहीं। ଆଜି ସମ୍ବଲପୁରୀ ଲାଙ୍ଗୁଏଜ ଆଗୋ, ଏତେ ରାଗ, ଫେର୍ ଆମର୍ ସମ୍ବଲପୁରୀକେ ଏତେ ରାଗ ହେଇକିରି ଆମର୍ ସମ୍ବଲପୁରୀ କହିଦେବ ତମେ, ହେଁ? ଏ ପାର୍ଟନର, ଆମର୍ ସମ୍ବଲପୁରୀ ରାଗୁଛନ୍ ହୋ, ଇ ନନି ଆମର୍ ସମ୍ବଲପୁରୀକେ ରାଗୁଛନ୍। ହଁ ଯେ ନନି, ଯେନ୍ ସମ୍ବଲପୁରୀକେ ତମେ ରାଗୁଛ, ଇଟା ଫେର୍ କାଣା ବନେଇଛ? ଦେଖ ପିଲେ, କାଣା ବନେଇଛ ଯେ ଆମର୍ ନନି ଛୁଆ। ମନର ମଇନା ତତେ ଦେଖଲା ଦିନୁ ପୁରା ମଇନା ଉଡ଼େଇ ଦେଲେ ପୁରା। ବୁଝିଲ କି ନି ପାର୍ଟନର? ମଇନା ଉଡ଼େଇ ଦେଇଛନ୍ ପୁରା। କିନ୍ତୁ ସମ୍ବଲପୁରୀଟା ପରେ ଆମର ଷଣ୍ଡ ଭାଷା ପରେ, ବୁଲସିଟ୍ ପରେ। ଯେନ୍ଟା କହୁଛ, ଯେନ୍ ମନ୍ତବ୍ୟ ଦଉଛ, ପହଲା ସେ ବିଷୟରେ ଜାନ। ସମ୍ବଲପୁରୀ କେତେ କଲଚର ଅଛେ, ସମ୍ବଲପୁରର କାଣା ଅଛେ, ମାନେ କେତେ ଦୁନିଆନେ ବିଖ୍ୟାତ ହେ ସମ୍ବଲପୁରୀ। ଆମର୍ ରଙ୍ଗବତୀ, ଆମର୍ ସମ୍ବଲପୁରୀ ଭାଷା, ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ସବୁ, ସମ୍ବଲପୁରୀ କେତେ ବିଖ୍ୟାତ ହେ, ସେଟା ପହଲା ଜାନ। ତାରପରେ ଇ ସବୁ କଥାବାର୍ତ୍ତା ଲାଗୁ। ଆଇ ତୁମର ଇ ଦୋଦ ପାଞ୍ଚିଆ କଥା ଶୁନିକେ ଆମେ ଇନାକା ନି ବସି। ଯେତେବେଲେ ବୁଆ ତୁମର ୟୁଟ୍ୟୁବ ଖୋଲିଦେଲେ ଇ ସମ୍ବଲପୁରୀ କାଁ ସିଟ୍, ଇଟା ସେଟା, ଇଟା ସେଟା ଲଗେଇଛ, ନାଟ ଲଗେଇଛ, ନାଟ ଲଗେଇଛ କେଁ? ନାଟ ବନ୍ଦ କର। କାଁ ବୋଲୁଛ ପାର୍ଟନର? ନାଟ ବନ୍ଦ କର, ଆଉ ଏନ୍ଜୟ କର ସମ୍ବଲପୁରୀକେ ବି, ଆଉ ଓଡ଼ିଆକେ ବି ଏନ୍ଜୟ କର। କିନ୍ତୁ ତମରଟାକେ ତ ଆମେ ବୁଲସିଟ୍ ନି କହେବାର୍ ବୁଆ। ତମର ଓଡ଼ିଆଟା ବି ଆମର ଏ, ଆମର ସମ୍ବଲପୁରୀଟା ବି ଆମର ଏ, ଆମେ ଦୁହିଟା, ବୁଝିଲ? ତ ଇ ସବୁ ଧନ୍ଦା ନି କର। ଆଉ ଗୁଟେ ଦେଖ, ଏଇ ନନିର୍ ଆଉ ଗୁଟେ ଆମର କାଏଁ ଶାଢ଼ୀ ବାହାରିଥିଲା ପାର୍ଟନର? ଲାଲ ଶାଢ଼ୀ। ଲାଲ ଶାଢ଼ୀ ବାହାରିଥିଲା। ଲାଲ ଶାଢ଼ୀ ପିନ୍ଧି ବେଲେ ଦେଖ, ଦିଲ ଗର୍ଜି ଯିବା। ଏଇ ଯୋଗେଶ ଦାଦାକେ ଉଡ଼ିଛେ, ଆଉ ଯୋଗେଶ ଦାଦାର ଗୀତ ନାଚିଛେ। ଦେଖ ଟିକେ ଦେଖ। ଲାଗି କହୁଛେ, ଏଇ ଝଗଡ଼ା ଝାଣ୍ଟି ନି ହଉନ। ଓଡ଼ିଆ, ସମ୍ବଲପୁରୀ ସବୁ ଗୁଟେ, ମିଶିକରି ରହୁଁ, ଆଉ ଦୁହି ଭାଷାକେ ଏନ୍ଜୟ କରୁଁ, ଆଉ ଦୁହି କଲଚରକେ ପୁରା ଭାରତରେ ରିପ୍ରେଜେଣ୍ଟ କରୁଁ, ପୁରା ଆମର ଇଣ୍ଟରନ୍ୟାସନାଲ ରିପ୍ରେଜେଣ୍ଟ କରୁଁ, ତ ଆଗକେ ବଢୁଁ। ଆଉ ଆମର ପାର୍ଟନର କହୁଛନ୍, ଆଉ ଆମର ଓଡ଼ିଶାର ନାଁ ରଖୁଁ। ବୁଝିଲ ନା ନି?